ଆଜି ସକାଲୁ ସକାଲୁ ଆମର୍ ଆଜ୍ଞା ଏଇଟା ନେଇ ଆଇଛନ୍ ଚିଙ୍ଗୁଡ଼ି, ବଡ଼ଟା ଆଉ ସାନଟା। ଏଟାକେ ଅଲଗା ଗୁଟେ ଭିଡ଼ିଓରେ ବନାମି। ଦୁଇ ଚିଙ୍ଗୁଡ଼ିକେ ଭଲସେ ଧୁଇକରି ସଫା କରିଦେଲି। ସଫା କରିସାରିଲା ପରେ ଛୋଟ୍ ଛୋଟ୍ କରି ପିଆଜ, ଟମାଟର କାଟିଦେଲି ଆଉ ଆଲୁକେ ଲମ୍ବା ଲମ୍ବା କରି କାଟିଦେଲି। ସବୁକେ ତେଲ୍ ଦେଇକରି ଫାର୍ଷ୍ଟ ଆଲୁକେ ଭାଜିଦେଲି। ଆଲୁ ଯେନ୍ତା ଲାଲ୍ ଲାଲ୍ ହେଇଗଲା, ତାକେ ଅଲଗେଇ ଦେଲି। ଆଉ ସେହିଥିରେ ନ ଚିଙ୍ଗୁଡ଼ିକେ ଦେଇକରି ଭାଜିଦେଲି। ଚିଙ୍ଗୁଡ଼ିଥି ଟିକେ ହଲ୍ଦି, ନୁନ୍ ଆଉ ମିର୍ଚା ଗୁଣ୍ଡ ଟିକେ ଦେଇଦେଲି ଆଉ ଫେର୍ ସେ ତାକେ ଲାଲ୍ ଲାଲ୍ କରି ଭାଜିଦେଲି। ଚିଙ୍ଗୁଡ଼ିଟା ଯେତେବେଲେ ଭାଜି ହେଇଗଲା ଭଲସେ, ତାକେ ଗୁଟେ ଜାଗାଥି ଅଲଗେଇ ଦେଲି। ଆର୍ ଗୁଟେ କଢ଼େଇଥି ଫେର୍ ଆଉ ଟିକେ ତେଲ୍ ନେଲି ଆଉ ସେଥି ଛୋଟ୍ଟେ ଦାଲଚିନି ପକାଲି ଆଉ ତେଜ୍ ପତର୍। ଆଉ ଯେନ୍ ଚୁନ୍ ଚୁନ୍ କରି କାଟିଥିଲି ପିଆଜ୍, ସେଟାକେ ବି ଦେଇକରି ଘାଣ୍ଟିଦେଲି। ଫେର୍ ଚୁନ୍ ଚୁନ୍ କରି କାଟ୍ଲା ଟମାଟର୍କେ ବି ଦେଇଦେଲି, ସେଟାକେ ବି ଟିକେ ଭାଜିଦେଲି ଭଲସେ। ଭାଜି ଦେଇ ସାରିଲା ପରେ ଅଦା ଲେସୁନ୍ ପେଷ୍ଟ ଟିକେ ଦେଇଦେଲି। ହଲ୍ଦି, ନୁନ୍ ଆଉ ମିର୍ଚା ଗୁଣ୍ଡ ଆଉ ଗରମ ମସଲା ଯେନ୍ ପାଉଡର୍ ଆଏସି ସେଟା ଦେଇଦେଲି। ଆଉ ସେଟାକେ ଫେର୍ ଦେଇକରି ଟିକେ ଭଲସେ ଘାଣ୍ଟିଦେଲି। ପାଏନ୍ ଟିକେ ବି ଦେଇଦବ ସେଥିରେ, ସିଝିଯିବା ବୋଲି। ତାପରେ ଏଇଟା ଦେଖ, ତେଲ୍ ଟିକେ ଛାଡ଼ଲା ବାଗିଆ, ଫେର୍ ଟିକେ ପାଏନ୍ ଦେଇଦେଲି। ପାଏନ୍ ଦେଇକି ଫେର୍ ଟିକେ ଭଲସେ କିନ୍ଦରି ବୁଲେଇ ଦେଲି। କିନ୍ଦରି କୁନ୍ଦା ଫେର୍ ଟିକେ ଆଲୁ ଦେଇଦେଲି, ଯେନ୍ଟା ସିଝେଇଥିଲି, ଭାଜି କରି ଯେନ୍ ରଖିଥିଲି, ସେ ଆଲୁକେ ଦେଇଦେଲି। ଆଉ ଏଟାକେ ଫେର୍ ଘାଣ୍ଟିଦେଲି। ଚିଙ୍ଗୁଡ଼ି ଯେନ୍ଟା ଥିଲା, ହେଟାକେ ଆମେ ପକେଇଦେଲି ଏଥିରେ। ଆଉ ଫେର୍ ସେଟାକେ ଟିକେ ଭଲସେ ଘାଣ୍ଟିଦେଲି। ଫେର୍ କସ୍ତୁରୀ ମେଥି ଅପସନାଲ୍ ଏ, ପକାଲେ ଭଲ୍ ଫ୍ଲେଭର୍ ଆଏବା ବୋଲି ପକେଇଥିଲି। ଆଉ ତାପରେ ଏଟା ଆମର୍ ଝୋଲ୍ ବି ଟିକେ ହାଲକା ମୋଟା ହେଇଯାଇଛେ, ଚିଙ୍ଗୁଡ଼ି ଜହ ମୋଟା ହେଲେ ଭଲ୍ ନାଇଁ ଲାଗେ ଝୋଲ୍। ଆଉ ଏଟା ରହେଲା ଆମର୍ ଚିଙ୍ଗୁଡ଼ି ଝୋଲ୍କେ, ଝୋଲ୍ ବି ହେଲା, ଚିଙ୍ଗୁଡ଼ି ହେଲା। ଚାଲ ପ୍ଲେଟ୍ରେ କାଢ଼ିଦେମା। କମ୍ ଟାଇମ୍ ଭିତରେ ଆମର୍ ଚିଙ୍ଗୁଡ଼ି ତରକାରୀ ରେଡ଼ି ହେଇଗଲା। ଏବେ ଚାଲ ଖାଇବାର୍ ଲାଗି ବାଢ଼ମା।